କଲି ଯୁଗ ମୋହନ ବେଣୁ ହେଲା ଫୁ, ବିରହ ମୁରଲୀ ଯେନ୍ଟା ଦ୍ୱାପର ଯୁଗେ କୃଷ୍ଣ ଭଗବାନ ଧରିଥିଲେ, ସେଟା ଏଭେ ଫୁନ୍ କରି ଦେଇଛେ ସେ ବିରହ ମୁରଲୀ। ଫୁନ୍ ନାଇଁ ହେଲେ ଲୋକ୍ ନାଇଁ ଚଲେ। ଫୁନ୍ ଦେଖୁଥିବେ, କିରା ମାଛି ପଛେ ଖାଇଦେବେ ଆର୍ ଫୁନ୍ କେ ଦେଖୁଥିବେ। ଇଆଡ଼େ ଭାତ ଖାଉଥିବେ, ଫୁନ୍ କେ ଦେଖୁଥିବେ, ଇଆଡ଼େ କିରା ହଉ, ମାଛି ହଉ, ଯେନ୍ତା ହେଇଥାଉ, ନୁନ୍ ନାଇଁ ଲାଗଲେ ଫେର୍ ଲୋକ୍ ଖାଇ ଦଉଛନ୍। ଫୁନ୍ ଏନ୍ତା ଗୁଟେ ଅଛେ। ହେଁ? ଫୁନ୍‌ର ମହତ୍ୱ। ଆର୍ କଦମ ଗଛ ହଉଛେ ସ୍ଲାବ ଉପର କଦମ ଗଛ। କଲି ଯୁଗର କଦମ ଗଛ ସ୍ଲାବ ଉପର। ଇଆଡ଼େ ରିଙ୍ଗଟୋନ ବାଜଲେ ସ୍ଲାବ କେ ପଲାବା, କଥା ହେବା ଲାଗି। ହେଟାକେ କଦମ ଗଛ ବୋଲ, ଆର୍ ଫୁନ୍ କେ ମୋହନ ମୁରଲୀ ବୋଲି କରି ଧରାଯିବା। ହେଁ? ତେଣୁ କରି କଲି ଯୁଗେ ଫୁନ୍ ଖାଇଦେଲା ମନୁଷ୍ କେ। ତ ଫୁନ୍ ଧରି କରି ଆମେ ଚଲମା। ତ ଫୁଲ୍ ଫଲ୍ ଫେର୍ ଆର୍ ମନ୍ ଫେର୍। ହେନେ ଅନେକ ଭଲ୍ କଥା ମାନେ ଅଛେ, ହେନେ ଖରାପ କଥା ପେକ୍ ହେଇଛେ, ସେଟାକେ ଇଚରାବାଦ ଧରଲେ ନା ଲୋକ୍। ତାପରେ ଯଦି ଖାଇବାକେ ଦେମା, ଯଦି ନିଜର ପତି ଆଏଲା, ପାଏନ୍ ଗଡ଼େ ଦେମା, ବସି ଆସ ବୋଲି ଆସନ ଦେବ, ଭୋଜନେ ଯୋଗୀ ଜନନୀ ସମା। ସେନେ ଖାଏଲା ବେଲକେ ବଡ଼ି ଗୁଟେ ପୁଡ଼େଇ ଦେମି କେଁ ହୋ, ଥାଉ ନା ବୋ, ପାତଲ ଘଣ୍ଟା ଗୁଟେ ଚଟନି ବନେଇ ଥାଉ ନା ବୋ ବୋଲୁଥିବା, ଖାଲି କହୁଥିବ, ବସିଥିବ ଆରୁ। ତାହାକେ ବନେଇ ଦେମି କେଁ, ବନେଇ ଦେମି କେଁ ବୋଲୁଥିବ, ନାଇଁ ନାଇଁ ବୋଲି କରି ଦେଢ଼ ଖୁରି ଭାତ ସେ ଖାଇଦେବା। ଆରୁ ଇଆଡ଼େ ଯଦି ଖାଇବାକେ ଦେଇଦେଲ, ନଲକୁଆଁକେ ଯାଇଛ, ସେନେ ମକର କି ଫୁନ୍ ଆଏଲା, କଥା ହଉଛ, ଇ ବିଚରା ଇଟା ମତେ ଦେଇଛେ ନା ବୋଲବା, ଆରୁ ଖାଇବା ଧରବା। ନା ବୋ, ନୁନ୍ ଟିକେ ନି ଦେଲୁ କେଁ ବୋଲେ, ହେ ଚିଲପାଟି ଅଛେ ନି ଦେଖବାର୍ କେ, ଆନଲେ ନି ହୁଏ କେଁ ବୋଲବା, ଚିଲପାଟି କେ ଦେଖେଇ ଦେବା। ମରିଚ ଗୁଟେ ମାଗଲେ, ସେ ଆଡ଼େ ଯାଇଥିବା, ଚଲେଇ ଦିଅ ନା ହୋ, ଆଜ୍ ମରିଚ ନାଇଁ ନା ବୋଲବା। ପାଏନ୍ ଟିକେ ଦିଅ ହୋ ବୋଲେ, ଇଛେ ନା ନିଛେ ଗୋ ଦୁଆରେ ଅଛେ, ଗଲେ ନାଇଁ ହୁଏ କେ ଦୁଆର କେ ଅଛି ବୋଲବା। ଘରର କର୍ତ୍ତା ହେଲା କି ଏଟା କୁଭୋଜନ ହେଲା। ମାଗି ମାଗି ଖାଏଲା, ପାଏନ୍ ତ ମାଗଲା, ନୁନ୍ ଟିକେ ମାଗଲା, ହେଁ, ସବୁ ମାଗଲା ଖାଇଛେ ବୋଇଲେ ଏଟା କୁଭୋଜନ। ଭୋଜନେ ଜନନୀ ସମା, ପାଖେ ବସବ, ଆର୍ ନା ହୋ ପାତଲ ଘଣ୍ଟା ଘଣ୍ଟା ଦେମି କେଁ, ବଡ଼ି ଗୁଟେ ପୁଡ଼େଇ ଦେସିନି କେଁ, କାଏଁଟା ଅଭାବ ହେଲା ବୋଲି କହୁଥିବ, ସେ ବିଚରା ନାଇଁ ନାଇଁ ବୋଲୁଥିବା, ଖାଇଦେବା। ଭୋଜନେ ଜନନୀ ସମା। ସମରେ ଶତ୍ରୁତା ବୃଦ୍ଧି। ଯଦି ଯୁଦ୍ଧ କରି ଯିବାର ଅଛେ, ମା ମାନେ କେନ୍ ଜମି ବାଡ଼ିର କାଜେ ନାଇଁ ନା, କିଏ କେନ୍ ଶାଢ଼ୀ ପିନ୍ଧଲା, କିଏ କେନ୍ତା ସାଙ୍ଗୁନ ମାଖଲା, ସେଟା ବନ ଘାଟେ କି ନଈ ଘାଟେ କଥା ହେଇକରି ହେଇକରି ସେ ଅମକାର ମା ଏନ୍ତା ବଏଲା ଗୋ ବୋଲି ସେ ବିଚରା 12 ବଜେ ହଲ ଧରି କରି ଆଇଛେ, ଇ ଆଏଲା ଧା ବାଡ଼ ଦୁଆରେ କହିଦେଲେ, ହେ ଗଲେ ମାଡ଼ ଖାଏବା କି ନି ଖାଏ? ତାର ପତିକେ ଦୁର୍ବଳ ହେଇକରି ଆଇଥିବା, ଖାନା ପିନା ଦେବ, ଆର୍ ଅମକାର ମା ଏନ୍ତା ବଏଲା ବୋଇଲେ ମେହରା ଧରି କରି ଗଲେ ମାର ଲାଗି କରି ଆଇ ପାରବା। ଇ ଭୁକେ ଶୋଷେ ଆଇଥିବା, ସେ ଘରେ ରେଡି ହେଇଥିବା, ତୁତେଇ ଦେଲେ ଗଲେ ମାର ଖାଇ କରି ଆଏବା। ହେଁ? ସେନ୍ତା ବୁଦ୍ଧି ନାଇଁ କରୁ। ତେଣୁ କରି ମା ମାନେ ସବୁ ସମାନ ନାଇଁ ସେ, ଚାରି ପ୍ରକାର ଅଛ, ଶଙ୍ଖିନୀ, ପଦ୍ମନୀ, ହସ୍ତିନୀ, ଚିତ୍ରେଣୀ, ଚାରି ପ୍ରକାର ମା ମାନେ ଅଛ। ତେଣୁ କରି ଆମେ ସମସ୍ତେ ତ କୈକେୟୀ କେନ୍ତା ଭଲିଆ ମା ଥିଲା? କୈକେୟୀକେ ଦଶରଥ ରାଜା ଭଲିଆ ଲୋକ ଜୁହାର କରିଥିଲେ। ଚରଣ ଧରିଣ ତୋତେ କହୁଛି ବୁଝାଇ, ରଘୁକୁଲ କୁଠାର ତୁ ନୁହ ପିହତଇ। ତୋତେ ଜୁହାର କରି କରି କହୁଛେ, ରାମଚନ୍ଦ୍ର ଘରେ ଥଉ, ତୋର ପିଲା ପଛେ ରଜା ହଉ, ଭିକ୍ ଦୁକ୍ କରି କରି ଚଲମୁ ବୋଇଲେ ନାଇଁ ବଏଲା। ହେନ୍ତା ଅବୁଝେନ୍ ମା ହେଲେ ହେବା କେଁ? ପଦେ କଥା କହିଦେଲେ ଯଦି ଉବୁଡ଼ ଦିଆ ଶୁଇଲା, ଫେର୍ ନିଜର ପତି ଆର୍ ଭୁଲ କନିବୋ, ତୋତେ କେଭେ ନାଇଁ କହେନା ବୋ, ଆର୍ ମୋର୍ କଥା ମାନ ବୋ, ତୋତେ ଜୁହାର କରୁଛେଁ ଆ ବୋଲି ଡେନା ଭା କରି କରି ବୁଝାଲେ ପିଟବାର ମୂଲ୍ୟ ରହେଲା କେଁ? ତେଣୁ କରି ମା ମାନେ ତମେ ଯଦି ପରିବର୍ତ୍ତନ ହେମା, ବାପା ମାନେ ନିହାତି ଆୟତ୍ତେ ହେବେ। କିଏ ସଂସାରେ ଦୁଃଖୀ? ଦରିଦ୍ର ମାନଙ୍କ ଠାନୁ ଧନୀ ବଡ଼ଟା, ଦରିଦ୍ରଙ୍କ ଠାରୁ ଧନୀ ବଡ଼ ଅଟେ। ଧନୀ ଠାରୁ ଜମିଦାର, ଜମିଦାର ଠାରୁ ରାଜା ବଡ଼ ଅଟେ, ତାଠୁ ମହାରାଜା ବଡ଼, ମହାରାଜା ଠାରୁ ଇନ୍ଦ୍ର ବଡ଼ ଅଟେ, ଇନ୍ଦ୍ର ଠାରୁ ହେଲା ବ୍ରହ୍ମା ବଡ଼, ବ୍ରହ୍ମା ଠାରୁ ବିଷ୍ଣୁ ବଡ଼ ଯେ ଅଟଇ, ବିଷ୍ଣୁ ଠାରୁ ହେଲା ଭକ୍ତ ବଡ଼। ସବୁଠାନୁ ଭକ୍ତମାନେ ବଡ଼ଟା। ଭକତ ମୋ ମାତା ପିତା, ଭକତ ମୋ ବନ୍ଧୁ, ଭକତ ନିମନ୍ତେ ନାମ ତୋର କୃପା ସିନ୍ଧୁ। ତେଣୁ କରି ଭଗବାନ ଠାନୁ ଫେର ଭକ୍ତ ବଡ଼ଟା। ଭକ୍ତ ହେଲେ 2000 କି 4000 ଫିସ୍ ନାଇଁ ପଡ଼ବା। ସକାଲୁ ଟିକେ ଗାଧମା, ମାଲା ତିଲକ ଟିକେ ପିନ୍ଧମା, ତିଲକ ଟିକେ ଦେମା, ଆଇଁଷ ମିଷ ଟିକେ ନି ଖାଉଁ। ଏତ୍କି ତ, ଏତ୍କି ତ ଲୋକକେ ଭିଡ଼ ହେଇଯାଉଛେ। ହେଁ, ଅମାବାସ୍ୟା, ସଂକ୍ରାନ୍ତି, ମାସାନ୍ତ ଫେର୍ ନାଇଁ ମାନବାର୍ ନା ଲୋକ୍। ଗୁରୁବାର ହେଇଥିଲେ ଫେର୍ ଭୁଜି ପଡ଼ିଛେ, ମା ମାନେ ବେଲବୁଡ଼ାକେ ଗୁରୁବାର ପଲାବା ବୋଲି କରି ଫେର୍ ଚଲେଇ ଦଉଛ, ହେଁ? ହେନ୍ତା ହେଲେ ହେବା କେ? ଜିଭ୍ବା ହିଁ ଲାଲସ, ଜିଭ୍ବା ହିଁ ଉଦମ ପଦାର୍ଥ ପାଇଲେ ଲାଲସେ ନ ପାରେ ଛାଡ଼ି, ମୁହାସକୁ ଭୃଙ୍ଗ ଛାଡ଼ି ନ ପାରିଲା, ପଦ୍ମ ପୁଷ୍ପେ ହେଲା ବନ୍ଦୀ। ଇ ଲାଲସା ଗୁଟେ ଅଛେ, ପୁଡ଼ିଆ ଟିକେ ଯେ ଖାଉଛେ, ଯଦି ଦିନ ଗୁଟେ ଦୁକାନେ ସରିଗଲା ବଏଲେ ଫିକଲା ପୁଡ଼ିଆକେ ବେଟି କରି କରି ଆଡଜଷ୍ଟ କରିଦେବା ହଉଛେ। ଯିଏ ବିଡ଼ି, ଆଜ୍ଞା ତମକେ ନି କହେବା। ସାମଲାରେ ଆଜ୍ଞାକେ ନି କହେବା। ବିଡ଼ି ଗୁଟେ ଯଦି ପିଉଛେ, ଯଦି ବିଡ଼ି ସରିଗଲା, ଫିକଲା ଟୁଟି ବିଡ଼ିକେ ଫେର୍ ଆଡଜଷ୍ଟ କରିଦେବାଟା ହେଲେ ପେଟ୍ ନାଇଁ ପୁରେ କି କିଛି ନାଇଁ ହୁଏ। ଇନ୍ତା ବାବଦ ହେସି, ଜିଭ୍ବା ଗୁଟେ ଇନ୍ତାଟା। ତେଣୁକରି ଆମେ କର୍ମ ଫଳ ଘେନି କରି ଜନ୍ମ ନେଇଛାଁ, ଜନ୍ମ ନେଇକରି ଭଲ୍ କର୍ମ କରୁଁ। କର୍ମ କରେ ସ୍ୱର୍ଗ, କର୍ମ କରେ ନର୍କ, ଭୋଗା ଭୋଗ କର୍ମ ହେତୁ। ଇ କର୍ମ ସ୍ୱର୍ଗକେ ନେଇ ପାରବା, ନର୍କକେ ଫେର୍ ନେଇ ପାରବା। ସୁକର୍ମ, ବିକର୍ମ, କୁକର୍ମ, ତିନଟା କର୍ମ ଅଛେ। ଭଲ୍ କର୍ମ କରି କରି ଏ ଜୀବନକେ ଆମେ ସାର୍ଥକ କରବାକେ ପଡ଼ବା। ବୋଲ ପ୍ରେମାନନ୍ଦେ ଗବାୟ। ହରି ବୋଲ।